ଜୀବନରେ ଆଗ୍କେ ବଢ଼ବାର୍କେ ହେଲେ କେନ୍ସି ଗୁଟେ କାମ୍କେ ଛାଡ଼ବାର୍କେ ପଡ଼୍ବା। ଯେନ୍ ଜିନିଷ୍ ଆମ୍କୁ ଆଦତ୍ ବାଗିର୍ ଲାଗୁଛେ କି ଇ ଜିନିଷ୍କେ ଛାଡ଼୍ଲେ ନି ମୁଇଁ ଆଗ୍କେ ବଢ଼ି ପାର୍ମି, ତ ଡେଫିନେଟଲି ସେ ଜିନିଷ୍କେ ଛାଡ଼ି ଦିଅ। ଯେନ୍ତାକି ଗୁଟେ ପାଉଁଜ୍ ଚଢ଼ବାର୍କେ ହେଲେ ତଲର୍ ପାଉଁଜ୍କେ ଛାଡ଼୍ଲେ ନି ଆମେ ଉପରର୍ ପାଉଁଜ୍ ତକ୍ ଚଢ଼ି ପାର୍ମା, ହେନ୍ତା ଯେନ୍ ଜିନିଷ୍ ଆମ୍କୁ ଛାଡ଼୍ଲେ ନି ଆମେ ଆଗ୍କେ ବଢ଼୍ଲା ବାଗିର୍ ଲାଗୁଛେ, ସେ ଜିନିଷ୍କେ ଛାଡ଼ି ଦିଅ। ଦିନେ ଗୁଟେ ରଜାଟେ ଥିଲା। ଦିନେ ଗୁଟେ ରଜାଟେ ଥିଲା ଆଉ ସେ ରଜା ତାର୍ ସାଙ୍ଗ୍ ରଜା, ଯେନ୍ତାକି ତାର୍ ପଡ଼ୋଶୀ ରାଜ୍ୟ ଯେନ୍ ଅଛେ, ତାର୍ ସାଙ୍ଗ୍ ରଜାକେ ଗୁଟେ ଉପହାରଟେ ଦେଲା। ଉପହାରରେ କାଣା ଦେଲା? ବାଜ୍ ପକ୍ଷୀ ଦୁଇଟା ଦେଲା। ସେ ବାଜ୍ ପକ୍ଷୀ ଛୋଟ୍ ଛୋଟ୍ ଥିଲେ ତେଲ୍, ସେଥିର୍ଲାଗି ସେ ତାର୍ ସାଙ୍ଗ୍ ରଜାକେ ସେଟା ଉପହାର ଦେଲା ଆଉ କହେଲା କି ତତେ ମୁଇଁ ଯେନ୍ ଛୋଟ୍ ଛୋଟ୍ ବାଜ୍ ଦଉଛେଁ, ଇତାକେ ତୁଇ ଟ୍ରେନ୍ କର୍, ଟ୍ରେନିଂ ଦେ, ଯୁଦ୍ଧ କଲା ଶିଖା, ଆଉ ଯେତେବେଲେ ଇ ଦୁହେଁ ବଡ଼୍ ବଡ଼୍ ହେଇଯିବେ, ଆମେ ଶତ୍ରୁ ଉପରେ ଆକ୍ରମଣ କର୍ମା। ତ ଇଥିର୍ଲାଗି ମୁଇଁ ତତେ ଇ ଦୁଇଟା ବାଜ୍ ପକ୍ଷୀ ଦଉଛେଁ। ତ ସେ କହେଲା, ଠିକ୍ ଅଛେ, ମୁଇଁ ମୋର୍ ଯେନ୍ ଟ୍ରେନର୍ ଅଛେ, ମୁଇଁ ତାହାକେ ଦଉଛେଁ, ସେ ତାକେ ଯୁଦ୍ଧ କଲା ଶିଖାବା। ସେ ତାର୍ ଟ୍ରେନର୍କେ ଦେଇଦେଲା। ଯେତେବେଲେ ହପ୍ତେ ଦୁଇ ହପ୍ତା ଗଲା, ସେ ରଜା ସେ ଦୁହି ବାଜ୍ ପକ୍ଷୀକେ ଦେଖ୍ବାର୍ ଲାଗି ଗଲା କି ସେମାନେ ଦୁହେଁ କେନ୍ତା ଟ୍ରେନିଂ ନଉଛନ୍, ତାହାକୁ କେନ୍ତା ଯୁଦ୍ଧ କଲା ଶିଖା ହଉଛେ, ସେଟା ଦେଖ୍ବାର୍କେ ଗଲା। ଯେତେବେଲେ ଦେଖ୍ବାର୍କେ ଗଲା, ଟ୍ରେନର୍କେ ପଚ୍ରାଲା କି ଇ ଦୁହେଁ କେନ୍ତା ଯୁଦ୍ଧ କଲା ଶିଖଉଛନ୍ ବୋଲି ପଚ୍ରାଲା। ଟ୍ରେନର୍ କହେଲା, ଆଜ୍ଞା, ଗୁଟେ ବାଜ୍ ପକ୍ଷୀ ତ ବଢ଼ିଆଁ ଶିଖୁଛେ, ମୁଇଁ ଯେନ୍ତା କହେଲେ ସେନ୍ତା ଉଡ଼ୁଛେ, ଯେନ୍ତା ମୁଇଁ ଯୁଦ୍ଧ କଲା ଶିଖଉଛେ ହେନ୍ତା ଶିଖୁଛେ, କିନ୍ତୁ ଆଉ ଗୁଟେ ଯେନ୍ ବାଜ୍ ପକ୍ଷୀ ଅଛେ, ସେ ବିଲକୁଲ୍ ଉଡ଼ବାର୍ ହିଁ ନାଇଁ, ଗୁଟେ ଡାଳେ ବସିଥିବା, ଯଦି ମୁଇଁ ତାହାକେ ଭିର୍କେ ଦେମି ତ ସେ ଗଛ୍ର ଆଉ ଗୁଟେ ଡାଲ୍ ଇନିକେ ପଲେଇଯିବା। ତ ସେ ଗଛ୍ ନୁ ହିଁ ସେ ଖାଲି ବସିଛେ, ସେ ଗଛ୍ ନୁ ଆଉ ଅଲଗା ଗଛ୍ ନିକେ ଯିବାର୍ ହିଁ ନାଇଁ, ଖାଇବାର୍କେ ଦେଲେ ଖାଲି ଖାଉଛେ ଆଉ ସେ ଗୁଟେ ଗଛେ ଖାଲି ବସିଛେ। ତ ରଜା କହେଲା, ଇଟା ତ ମହା ମୁସ୍କିଲ୍ ହେଇଗଲା, ମୋର୍ ସାଙ୍ଗ୍କେ ପଚ୍ରଉଛେଁ ଯେ ଇ ବାଜ୍ର କାଣା କରାଯିବା, ସେ ହିଁ ମତେ ଇ ବାଜ୍ ଦେଇଛେ ନା। ତ ସେ ତାର୍ ସାଙ୍ଗ୍କେ ପଚ୍ରାଲା, ତମେ ଯେନ୍ ବାଜ୍ ଦେଇଥିଲ, ସେଟା ତ ଉଡ଼ବାର୍ ହିଁ ନାଇଁ, ଗୁଟେ ଗଛେ ଖାଲି ବସିଛେନ। ତ ସେ ରଜା କହେଲା, ଠିକ୍ ଅଛେ, ମୁଇଁ କିଛି ଗୁଟେ ଉପାୟ କରୁଛେଁ। ତ ସେ ତାର୍ ଯେନ୍ ରାଜ୍ୟ ଥିଲା, ତାର୍ ରାଜ୍ୟର ସବୁଆଡ଼େ ଫେଲେଇ ଦେଲା କି ମୋର୍ନ ଗୁଟେ ବାଜ୍ ଅଛେ, ଯେନ୍ ବାଜ୍ କି ଉଡ଼ବାର୍ ନାଇଁ, ସେ ବାଜ୍କେ ଯେ ଉଡ଼େଇ ପାର୍ବା, ମୁଇଁ ତାହାକେ 100 ସ୍ୱର୍ଣ୍ଣ ମୁଦ୍ରା ଦେମି ବଏଲା। ତ ଗୁଟେ ଲୋକଟେ ବାହାରଲା, ଯେ କହେଲା କି ମୁଇଁ ବାଜ୍କେ ଉଡ଼େଇ ପାର୍ମି। ରଜା ପଚ୍ରାଲା, ପୁରା ଉଡ଼େଇ ପାର୍ବୁ ତ? ଠିକ୍, ହଁ ଆଜ୍ଞା, ପୁରା ଉଡ଼େଇ ଦେମି। ଠିକ୍ ଅଛେ ବଏଲା। ସେ ନେଇଗଲା ସେ ବାଜ୍ ନିକେ। ଆଉ ଯେତେବେଲେ ସେ ଲୋକ୍ ସେ ବାଜ୍ ନିକେ ଗଲା, ଦେଖ୍ଲା, ଭିର୍କେ ଭୁର୍କା ଦେଖ୍ଲା, ବାଜ୍ ନେଇ ଉଡ଼୍ଲା। ଗୁଟେ ଡାଲ୍, ସେ ଯେନ୍ ଡାଲ୍ ଥି ବସିଥିଲା, ସେ ଡାଲ୍କେ କାଟିଦେଲା। ତ ବାଜ୍ ଟିକେ ଉଡ଼ି ଉଡ଼ି ଆଉ ଗୁଟେ ଡାଲ୍କେ ପଲେଇଗଲା। ଯେତେବେଲେ ଆଉ ଗୁଟେ ଡାଲ୍ କାଟିଦେଲା, ତ ସେ ଗଛ୍ର ଆଉ ଗୁଟେ ଡାଲ୍କେ ପଲେଇଗଲା। ସେ କାଣା କଲା? ପୁରା ଗଛ୍କେ ହିଁ କାଟିଦେଲା। ଯେତେବେଲେ ପୁରା ଗଛ୍କେ କାଟିଦେଲା, ସେ ବାଜ୍ ପୁରା ଉଡ଼ବାର୍କେ ଲାଗ୍ଲା। ସେ ବାଜ୍ ପୁରା ଉଡ଼ବାର୍କେ ଲାଗ୍ଲା।